ହାଏ, ସମସ୍ତଙ୍କୁ ମୋର୍ ଜୁହାର। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ କାଣା ହାଲଚାଲ୍ ସମସ୍ତଙ୍କର୍? ଚାଲ ଦେଖେମି ଆମର୍ ଫୁଲ୍ ଗଛ୍ ମାନେ କେନ୍ତା ହେଇଛେ ବିଲରେ। ବର୍ଷା ପାଗ୍ ତ ହେଇଛେ, ଏଟା ବାଦଲା କରୁଛେ ଦେଖ, ଚାରିଆଡ଼େ ବାଦଲ ହି ବାଦଲ, ଅନ୍ଧିରା କରୁଛେ। ଚାରିଆଡ଼େ ମେଘ କରିଛେ ଦେଖ, ବର୍ଷା ହେଇପାରେ। ଟାଇଟ୍ ଦେଇଦେମା, ନାଇଁହେଲେ ବିଲେ ବିଲା ସମିଯିବା। ଚାଲ ଦେଖମା ଆମର୍ ବାଡ଼ି ବଗିଚା, କେନ୍ତା ସୁନ୍ଦର ସୁନ୍ଦର ଫୁଲ୍ ଗଛ ଲଗା ହେଇଛେ। ଇଟା ଗୁଟେ ଦେଖ, ଇଟା ଗୁଟେ ସେବତୀ ଫୁଲ୍, ଏଟା ଧୂପ୍ ସେବତୀ ଫୁଲ୍ ଫୁଟ୍ସି ବଡ଼୍ ବଡ଼୍ଟା, ସେ ଫୁଲ୍ ଗଛ୍ ଏଟା। ଆଉ ଇଟା ଆମର୍ ସଦାବାହାର, ଯେନ୍ତା ବାରମାସି ଫୁଟ୍ସି ଫୁଲ୍, ଆଉ ବହୁତ ସୁନ୍ଦର ଦିଶସି ଫୁଲ୍ଟା। ଭଲ୍ ଲାଗ୍ସି ମତେ ଇ ଫୁଲ୍, ଖରା ହଉ ବର୍ଷା ହଉ ସବୁବେଲେ ଫୁଟୁଥିସି। ଆଉ ଇଆଡ଼େ ଟିକେ ଜଗା ହେଇଛେ, ଦେଖ ତ, ଛୋଟ୍ ଛୋଟ୍ ଅଛେ, ବଡ଼୍ ବଡ଼୍ ନି ହେବାର୍ ତେ। ଆଉ ଇନ ମୁଇଁ ଦେଇଛେଁ ଆମର୍ ସେ ପାନ୍ ପତର୍ ଲେଖେ ଗଛ୍, ଏନ୍ତା ସୁନ୍ଦର ଦିଶୁଛେ। ଇନ ଛୋଟ୍ ଛୋଟ୍ ଅଛେ, ଘର୍ ବାଟେ ବାଟେ ଜଗା ହେଇଛେ ଏଟା। ଆଉ ବାରିଆଡ଼େ ବଡ଼୍ ବଡ଼୍ ହେଇଛେ, ଦେଖ କେନ୍ତା ସୁନ୍ଦର ଦିଶୁଛେ ଏଟା। ଏଟା ବଡ଼୍ ବଡ଼୍ ବୁଟା ହେବା। ଆଉ ଏଟା ହଳଦିଆ ସେବତୀ ଫୁଲ୍ ଅଛେ, ପୁରା ବଢ଼େ ବୁଟା ହେସି, ଏଟା ବି ବହୁତ ସୁନ୍ଦର ସୁନ୍ଦର ଫୁଲ୍ ଫୁଟସି। ଆଉ ଏଟା ଆମର୍ କଟକି ଗଞ୍ଜା ଅଛେ, ଜଗାବାର୍ ଲାଗି ଏଟା ଜଗାମା, ଆଉ ଟିକେ ବଡ଼୍ ହଉ। ଏଟା ଗୁଟେ ଗଛ୍ ଜଗା ହେଇଛେ, ଛୋଟ୍ ଛୋଟ୍ ଅଛେ, ଏଟା ଗୋଲାପ ଗଛ୍ ଦେଇଛେ, ପତର୍ ବି କଅଁଳୁଛେ, ଛୋଟ୍ ଛୋଟ୍ ଅଛେ। ହଁ, ଚାଲ ଆମର୍ ବାରି ଆଡ଼କେ ଯିମା। ସାଡ଼ର୍ ବଗିଚା କେନ୍ତା ହେଇଛେ ଦେଖମା। ଆଉ ଏଟା ଘର୍ ବାଟେ ଦିଆ ହେଇଛେ ଗଛ୍ ଗୁଟେ ଗୁଟେ। ସବୁଆଡ଼େ ଗଛ୍ ଗୁଟେ ଗୁଟେ ଦିଆ ହେଇଛେ, ସବୁଆଡ଼େ ହେଇଛେ ଗୁଟେ ଗୁଟେ ଗଛ୍, ଦେଖ। ଆଉ ଏଟା ଗୁଟେ ଗଛ୍ଟେ ଅଛି, ବହୁତ ଫୁଲ୍ ଫୁଟସି, କେନ୍ତା ସୁନ୍ଦର ଦିଶୁଛେ ଫୁଲ୍ଟା, ଦେଖ। କେନ୍ତା ସୁନ୍ଦର ଲାଗୁଛେ ଫୁଲ୍। କେତେ କ୍ୟୁଟ୍ ଦିଶୁଛେ। ଆଉ ଇନ ଅଛେ ଆମର୍ ଫଲ୍ ଗଛ୍। ଫଲ୍ ଗଛ୍ଟା ଅଛେ ଇନ ସାଇଡ଼୍ରେ। ଇ ଫଲ୍ ଗଛ୍ରେ ପତର୍ ଟିକେ ଟିକେ ପାଁଲାନ, ଏଟା କାଟି ଦେଇଥିଲି, ଯେନ୍ଟା କି ଇହାଦେ ଟିକେ ଟିକେ ବଢୁଛେ। ଦେଖ, ଇଆଡ଼େ ସବୁଆଡ଼େ ଜଗାମା ଗଛ୍। ଚାଲ ଯିମା ବାରି ଭିତରକେ। ଇନ ଆମର୍ କଖାରୁ ଗଛ୍ଟେ ଅଛେ, ଇଟା ଡିଲ୍ ଲମିଛେ ଇହାଦେ। ଆଉ ଇନ ବି ସେ ଗଛ୍ଟେ ଅଛେ, କେନ୍ତା ସୁନ୍ଦର ଦିଶୁଛେ ଗଛ୍ଟା। ଦେଖ, କେତେ ଫୁଲ୍, ଭଲ୍ ଲାଗ୍ସି ଗଛ୍ଟା। ଆର୍ ଆମର୍ ସବ୍ ଗଞ୍ଜା ଗଛ୍ ମାନଟା ହେଇଛେ, ସବୁ ମଗଶିର୍ ମାସେ ଫୁଟ୍ବା। ଏବେ ଜଗାଲେ ଏଟା ବଡ଼୍ ହେଲେ ସବ୍ ବଢ଼େ ବଢ଼େ ବଗା ବଗା ହେଇଛେ। ଏଟା ମୁଇଁ ଦେଇଛେଁ ସାରୁ ଗଛ୍। ଏଟା ହେଇଛେ ସାରୁ ଗଛ୍, କେନ୍ତା ସୁନ୍ଦର ସୁନ୍ଦର ପତର୍ ହେଇଛେ। ଏଟା ଟଗର୍ ଗଛ୍ ଆମେ, ଇଆଡ଼େ ଟଗର୍ କିରା ମାନେ ବାହାରିଛେ, ବଢ଼େ ବଢ଼େ କିରା ମାନେ। ଆଉ ସେ ପତର୍ ଗଛ୍ ଦେଖ କେନ୍ତା ହେଇଛେ ସୁନ୍ଦର। ଆଉ ଏଟା ଆମର୍ ମଲ୍ଲୀ ଗଛ୍ଟା ହେଇଛେ। ମଲ୍ଲୀ ଗଛ୍ ଦେଖ, ବନେ ବୁଟା ମାରଲାନ, ଯେତେ ଜାଲ୍ ଜଗା ହେଇଥିଲା। ଆଉ ଏଟା ଆମର୍ ସେ ଗଞ୍ଜା ଗଛ୍ ବିହନ୍ ସବୁଆଡ଼େ ପକା ହେଇଛେ, ଏଟା ସବୁଆଡ଼େ ଜଗାମା। ବାରି ଆଡ଼େ ଏଟା ହଲ୍ଦି ଗଛ୍ ଗୁଡ଼ା ଦିଆହେଇଛେ। ଆମର୍ ଇ ଘରନୁ ସେ ମୁସା ତକ୍ ଜଗାମା, ସେ ଘର୍ ତକ୍। ଏଟା ବାର୍ ପ୍ୟାକ୍ କରିଦେମା ଫୁଲ୍ ଗଛ୍। ଏନ୍ତା କି ଫୁଲ୍ ଗଛ୍ ମଗଶିର୍ ମାସେ ପୁରା ବହୁତ ସୁନ୍ଦର ଦିଶବା ବଗିଚାଟା। ଏଟା ହଉଛେ ପଲ୍ହା, ସବ୍ ପଲ୍ହା ପକାଇଛେ, ପଲ୍ହା ସବୁ ଇଆଡ଼େ ଜଗାମା, ବାରିଆଡ଼େ। ଆଉ ଏତେ ସୁନ୍ଦର ହେଇଛେ ଦେଖ ବଗିଚାଟା। ଗୁଟେ ଗୁଟେ ଫୁଲ୍ ଫୁଟଲାନ, ସେଟା ବି ଆମର୍ ଟଗର୍ ଗଛ୍ ବି ଫୁଲ୍ ଫୁଟଲାନ, ବଡ଼ ଟଗର୍ରେ ବି ଫୁଟଲାନ ଫୁଲ୍। ଆଉ ଏଟା ଆମର୍ ସେ ଗଞ୍ଜା ଗଛ୍, ଏଟା ଜଗାମା। ଆଉ 2-4 ଦିନ ଯୁଗାର ଜଗାମା। ଆଉ ମୌସମ କେତେ ସୁନ୍ଦର ହେଇଛେ ଦେଖ। ପାର୍କଟା ବହୁତ ବଢ଼ିଆ ହେଇଛେ, ସୁନ୍ଦର ପାର୍କ ହେଇଛେ, ବହୁତ ବଢ଼ିଆ। ବହୁତ ସୁନ୍ଦର ପାର୍କ ହେଇଛେ। ବାଏ।